ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେ ମୋର ଆଉ ଗୋଟେ ନୂଆ ଭ୍ଲଗ୍‌ରେ। ତ ଗାଇସ୍, କେନ୍ତା ବହୁତ ବଢ଼ିଆ ପାଗ୍ ଦେଖି ପାରୁଥିବ। ଆର୍ ପାଗ୍‌ର ସାଙ୍ଗ ଭାଇ ଆମର ବାରିଆଡ଼େ ଏତେ ପ୍ରକାର ଭାଇ ଜୋଡ଼ ହେଇଥିଲା ଯେ ମୋର ମୁଡ୍ ଖରାପ ହେଇଗଲା। ତ ସେଥିର୍ ଲାଗି ଇଟା ସଫା କରବାର୍ ଲାଗି ବୋଲିକିରି ଆଏସୁଁ। ଆର୍ ବାପା ବି ଟିକେ ଘିଚାଘିଚି କରୁଥିସନ୍। ଆର୍ ମୁଇଁ ଭାବଲି କି ବାପା ତ ଜୋଡ଼ ଘିଚୁଛନ୍ ଆର୍ ମୁଇଁ କାଁ ହେଲା ଯେ ନାଇଁ ଘିଚେଁ। ତ ମୁଇଁ ବି ଯାଏସିଁ ଆଉ ମୋର୍ ଜୁଡ଼୍ ଘିଚବାର୍ ପ୍ରୋସେସଟା ଷ୍ଟାର୍ଟ କରିଦେସିଁ। ଆର୍ ଏତେ ଜୋଡ଼ ହେଇଥିଲା ଯେ ଭାଇ କାଣା କହେଲେ ଅଛେ। ଆର୍ ସେଟା ଯେନ୍ ପଛଆଡ଼େ ଦେଖୁଛ, ଇଟା ହଉଛେ ଆମର୍ ବହୁତ ବଡ଼ ଗୁଟେ ପୁରାତନ କାଳର ମାନେ କାଠ ଘରଟେ ଇଟା ଅଛେ। ଆର୍ ମୁଇଁ ଦେଖ ଜୁଡ଼୍ ଜୁଡ଼ା ଘିଚିକି ପୁରା ଗଦେଇ ଦେସିଁ ପୁରା ବହୁତଟେ। ଆର୍ ଭାଇ ମୋର୍ ହାତ୍ ଦେଖ କେତେ କାଦ କୁଦା ହେଇକିରି ବି ଥିସି। ବାକି ତାର୍ ପରେ ଯେନ୍ ଘିଚିଦେବ ଏନ୍ତା ସଫା ଦିଶୁଥି ନାଇଁ ଆଜ୍ଞା, ପୁରା ଖୁସ୍ ଲାଗିଯାଏସି। ତାର୍ ପରେ ଆଏସି ମୁଇଁ ଘରକେ, ଆମର୍ ସେରୁ ବସିଥିସି ଆର୍ ଫେକ୍ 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 କରୁଥିସି। ଦେଖ କେନ୍ତା ବୁଢ଼ା ଲେଖେନ୍ ଦିଶୁଛେ ଯେ। ତାର୍ ପରେ ମୁଇଁ ଯାଏସିଁ ଫ୍ରିଜରେ ଟିକେ ନୁରା ଖୁଜା କରିଦେସିଁ କାଣା ଅଛେ ବୋଲି, ଦେଖସିଁ କି ମିଠା ଅଛେ। ଆର୍ ମିଠା ଭାଇ ମୋର୍ ବହୁତ ମାନେ ଫେଭରେଟ୍ ଏଇଟା ଛେନା ଗଜା ଏ, ଆଉ ଯାଏସିଁ ଖାଇଦେସିଁ। ଆର୍ ଏକଦମ୍ ବହୁତ ବଢ଼ିଆ ଟେଷ୍ଟ ଲାଗୁଥିସି, କାଁ ହେଲା ଯେ କି ମତେ ଛେନା ଗଜାଟା ମୋର୍ ବହୁତ ପସନ୍ଦ ଆଏ। ତାପରେ ଯାଏସିଁ ମା ଏକଦମ୍ ଗରମା ଗରମ ଇଟଲି କରୁଥିସନ୍, ତ ମୁଇଁ ଚଟନିକେ ଟିକେ ଘାଣ୍ଟି ଦେସି। ଆମର୍ ଏଇଟା ଡାଲି ମାନେ ବୁଟ ଡାଲିକେ ଇଏ କରିକିରି ଚଟନି କରାହେଇଥିସି ଆଉ ଇଟଲି। ତ ଇଟଲିଟା ବି ମୋର୍ ଫେଭରେଟ୍ ଆଏ ସକାଲୁ ବ୍ରେକଫାଷ୍ଟରେ। ଆଉ ମୁଇଁ ଆରାମସେ ବସିକିରି ଖାଇଦେସି। ତ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା ମତେ ନିହାତି ଭାବରେ କମେଣ୍ଟ କରିକି ବତାବେ। ଯଦି ଭିଡ଼ିଓଟା ଭଲ୍ ଲାଗଲା ତ କମେଣ୍ଟ କରବେ।